ଦେଖ, ଇଟା ତ ୱାଇପର ଏ, ଆଗ୍ ଦେଇଦେବ। ତଲ୍ ଦେଇଦେବ ହେଲେ ଅଟୋ ଚଲବା, ଅଟୋ ଚଲବା ଏଟା ତଲ୍ ଆଡ଼େ। ତୁମକେ ମଝିତେ ରଖବାର ଏ। ତାରପରେ ଏଟା ଇଞ୍ଜିନ୍ କଣ୍ଟ୍ରୋଲ। ଦେଖ, ଇଞ୍ଜିନ୍ କଣ୍ଟ୍ରୋଲ 0 ଥି ଅଛେ, ଏଟା ହେଇଗଲା ଅଟୋ। ଦେଖ, ଏ ବାହାରଲା ଅଟୋ। ତାରପରେ ଏଟା 0 ଥି ରହିଗଲା। ଏଟା 1 ନମ୍ବର, 2 ନମ୍ବର, 3 ନମ୍ବର। ଏଟା ସବୁବେଲେ ତୁମକେ ୟାଦ ରଖବ କି ଲୋଡ ଗାଡ଼ି ଆଉ ବଡ଼ ଘାଟି ଉତରେନ୍ ଅଛେ ବେଲେ ଯେନ୍ତା ଉତରେନ୍ କେ ହେନ୍ତା ଇଞ୍ଜିନ୍ କଣ୍ଟ୍ରୋଲ ଦେବ। ଆଉ ଅଟୋ ଗିୟର ରେ ଲାଗିକିନା ଇଞ୍ଜିନ୍ କଣ୍ଟ୍ରୋଲ କେବେ ବି ୟୁଜ୍ ନି କରବ, ମ୍ୟାନୁଆଲ ରେ ଇଞ୍ଜିନ୍ କଣ୍ଟ୍ରୋଲ ୟୁଜ୍ କରବ। ତୁମକେ ଯଦି ବଡ଼ ଘାଟି ଯଦି ସ୍ପିଡ ଉତରବା ଲେଖେ ଲାଗବା ଲୋଡ ଗାଡ଼ିଟା ହେଲେ 3 ନମ୍ବର ଲଗେଇଦେବ, ଯେନ୍ତା କି 1, 2, 3 ଘିଚି ଦେବ। ଆଉ ତୁମକେ ଯଦି ଛୋଟ ଟିକେ ମାନେ କଣ୍ଟ୍ରୋଲ ହେଇଯିବା ଲେଖେ ଲାଗବା, ଆରାମ ସେ ଉତରବା ଲେଖେ ଲାଗବା, 2 ନମ୍ବର ଥି ଦେବ। ଆଉ ଟିକେ ତୁମକେ ଆରାମ ସେ ଉତରବା ଲେଖେ ଲାଗବା ବେଲେ 1 ନମ୍ବର ଥି ଦେବ। ସେଟା ବି ଉତରେନ୍ ଥି ଲୋଡ ଗାଡ଼ିର, ନା ତ ବାକି ଟାଇମ୍ ଜରୁରତ ନି ନ। ଆଉ ଅଟୋ ବାଲା ବ୍ରେକ୍ ଟା ଜାନଥ, ଇଟା ତୁମକେ ବର୍ଷା ମାସେ ଦେଇକେ ଲାଗବା, କାଦୋ କିଚଡ଼ ହେଇଛେ ବେଲେ ଯେନ୍ତା ବି ଲଗାବ, ଗାଡ଼ି ସ୍ଲିପ୍ ହେସି, ଇଦି ସେଦି ହେସି ବେଲେ ଇ ଅଟୋ ବାଲା ବ୍ରେକ୍ ଦେଇଥିବ ହେଲେ ତାପନେ ଅଧା କଣ୍ଟ୍ରୋଲ କରବା, ତୁମର ବ୍ରେକ୍ ର ଅଧା କଣ୍ଟ୍ରୋଲ ହେବା, ସେଟା କଣ୍ଟ୍ରୋଲ ହେଇଯିସି। ହେତକି ଇଞ୍ଜିନ୍ କଣ୍ଟ୍ରୋଲଟା, ହେଟା ଧ୍ୟାନ ଦେବ। ଇଞ୍ଜିନ୍ କଣ୍ଟ୍ରୋଲ ଅଟୋଟା ତୁମକେ ବର୍ଷା ମାସେ ଯେନ୍ତା ବି ୟୁଜ୍ କରି ଲାଗବା। ଆଉ ଇ 1, 2, 3ଟା, ଇଟା ତୁମକେ ବଡ଼ ଯଦି ଉତରେନ୍ ଅଛେ, ଲୋଡ ଗାଡ଼ି ଉତରୁଛ ବେଲେ ସେତେଖନ୍ ୟୁଜ୍ କରବ, ବ୍ରେକ୍ ୟୁଜ୍ ନି କରବ, ନା ତ ପଟା ଭଙ୍ଗେଇ ଦେବା, ହେଲା। ଆଉ ଯଦି କିଛି ଜାନବାର ଅଛେ ବେଲେ କହେବ। ଆଉ ଇଦି ତୁମର ଅଛେ, ଏଟା ତ ଲାଇଟ୍ ର ଜାନୁଛ, ଓପର ଦେଇଦେଲେ ଓପର ଲାଇଟ୍ ଜଲବା, ଆଉ ପୁରା ଠେଲି ଦେବ ହେଲେ ଓପର ଲାଇଟ୍ ଜଲୁଥିବା ନ, ଆଉ ଥରେ କରିଦେବ ହେଲେ ଡାଉନ୍ ହେଇଯିବା। ଆଉ ତଲ୍ ଆଡ଼େ କରବ ବେଲେ ଲେଫ୍ଟ ସାଇଡ୍ ଇଣ୍ଡିକେଟର, ଆଉ ରାଇଟ୍ ସାଇଡ୍ କରବ ବେଲେ ତୁମର ରାଇଟ୍ ସାଇଡ୍, ଉପର ଆଡ଼େ କଲେ ରାଇଟ୍ ସାଇଡ୍ ଇଣ୍ଡିକେଟର ଜଲବା। ଆଉ ଏତାର କିଛି ନି ନ। ଆଉ ଯଦି କିଛି ଆଉ ଡାଉଟ୍ ଅଛେ ବେଲେ କହେବ ଯେ ବତେଇ ଦେବି କାଲକା। ଏଟା ହେଇଗଲା ତୁମର ଗେଟ୍ ଲକ୍ ର, ଏଟା ତ ଓପନ୍ ଏ, ଆଉ ଏଟା ତ ତୁମର ସୀସା ଡାଉନ୍ ଅଫ୍ କରବାରଟା। ଆଉ ତାରପରେ ଏଟା ତୁମର ମିରର ସେଟିଂ, ଏଟା ଜାଲବ, ଆଉ ଏଟା କରବ ବେଲେ ଲେଫ୍ଟ ସାଇଡ୍ ର ହେବା, ଇ ଲାଇଟ୍ କେ ବନ୍ଦ କରିଦେବ, ଇ ଲାଇଟ୍ ଜାଲବ, ଆଉ ଏଟା କରବ ବେଲେ ତୁମର ରାଇଟ୍ ସାଇଡ୍ ର ହେବା। ଆଉ ଇ ତଲରଟା କରବ ହେଲେ ତଲର ମିରରଟା ହେବା, ଏଟାକେ ଜାଙ୍କିକଲା ଏଟା ସେଟିଂ କରି ପାରୁଛ। ଏଟା ତୁମର ମିରର ଲାଗିରା ଏଟା। ଆଉ ଏଟା ଗୁଟେ ଦେଖ ସୁଇଚ୍, ଇ ସୁଇଚଟା ଲାଇଟ୍ ର ଏ, ଆଉ ଇ ସୁଇଚଟା ଏମର୍ଜେନ୍ସି ଗେଟ୍ ର, ଏଟା କେବେ ବି ଟଚ୍ ନି କରବ। ଟଚ୍ କରିଦେବ ହେଲେ କେଁ ହେବା ନା, ଇ ଗେଟ୍ଟା ଖୁଲିଯିବା। ଏଟା ଏମର୍ଜେନ୍ସି ଗେଟ୍ ର, ଯଦି କେନେ ଗାଡ଼ି ପଲଟି ପୁଲଟା ଯିବା ହେଲେ ଇଏ କରବ। ଇଟାର ଜରୁରୀ ଚିନି ନ ହେନ୍ତା, ଏଟାକେ ଛୁଇଁବନି ଏଟାକେ, ଏଟା ଖାଲି ଲାଇଟ୍ ଏ। ଆଉ ଏଟା ଗୁଟେ ଲାଇଟ୍ ଏ, ତୁମର ସାଇଡ୍ ଲାଇଟ୍, ଏଟା ଖାଲି ଟଚ୍ କଲେ ହେବା, ଟଚ୍ କରବ, ଇଏ କରବ, ହେଇଯିବା। ଆଉ ହେତ୍କି। ଆଉ ଏଟା ହେଇଗଲା ଗାଡ଼ି, ଦେଖ ସବୁ କ୍ଲିନ୍ ଥି ଅଛେ। ଏଟା ହେଇଗଲା ଅକ୍ସ, ଏଟାର କିଛି କାମ ନି ନ। ଏଟା PTO, PTO ଦେଖ ଯଦି ଦେଲା ଅଛେ ଆଉ ଗାଡ଼ିକେ ଚଲବ ବେଲେ ଇନେ ଏନ୍ତା ଘଡ଼ି ଚିହ୍ନାଟେ ବାହାରବା, ହେଲା। ଆଉ ବନ୍ଦ କରିଦେବ ବେଲେ ଇନେ ଘଡ଼ି ଚିହ୍ନାଟା ନି ଥାଏ। ଆଉ ଏଟା ହେଇଗଲା ତୁମର ସାଇଲେନ୍ସର କ୍ଲିନର, ଏଟାର ଦରକାର ନି ନ, ଏଟାକେ ନି ଛିଇଁବ, ହେଲା। ଆଉ ଏଟା ହେଇଗଲା ତୁମର ଅଟୋ ବ୍ରେକ୍, ଏଟା ଯେନ୍ ଜଲୁଥିବାର କଥା, ହେଲେ ଏଟା କାଁ ହେବା ନା, ତୁମେ ଯେତେଖନ୍ ଗାଡ଼ି ଠିଆ କରବ, କିଏ ଗୁଟେ ଚଢ଼ବା, ଗେଟ୍ ଖୋଲିଦେଲା ମାନେ ପାର୍କିଂ ବ୍ରେକ୍ ଲାଗିଯିବା। ହେଲେ ଫିର୍ ତୁମକେ ଛୁଁଡ଼େ ଲାଗବା ପାର୍କିଂ ବ୍ରେକ୍। ଆଉ ସବୁ ଗାଡ଼ି ଥି ଦେଲେ ଦେସି କାମ, ନା ତ ନି ବି ଦିଆ। ଆଉ ଏଟା ହେଇଗଲା ଫୋର୍ ଇଣ୍ଡିକେଟର, ଦେଖ ଫୋର୍ ଇଣ୍ଡିକେଟର ଜଲୁଛେ, ହେଇଗଲା। ଆଉ ଏଟାକେ ଧ୍ୟାନ ଦେବ, ଏଟା ଡିଫେନ୍ସର ଲକ୍ ଏ, ଏଟା ସବୁବେଲେ ଇ ହଳଦିଆ ଲାଇଟ୍ ଜଲୁଥିବାର କଥା, ଦେଖ, ଏନ୍ତା ବନ୍ଦ ଥିଲେ ଏଟାକେ ଏନ୍ତା ଜଲେଇ ଦେବ। ଆଉ ଏଟା ତ ଜାନୁଛ ଡିଫେନ୍ସର ଲକ୍, ଏଟା ସିଙ୍ଗଲ ହେଇଗଲା, ଏଦି କୁହ୍ନାରେ ତାର ଏନ୍ତା ଚିହ୍ନା ଅଛେ। ଆଉ ଫୋର୍ଟା ଲଗାବ ବେଲେ ଆଉ ଥରେ ମେଠି ଦେବ, ଏଟା ଦେଖ ପୁରା ଚିହ୍ନା ଜଲଲା ଏକା। ଏଟା 2, ଏଟା 4 ହେଲା। ତାରପରେ ଆଉ ଏଗୁଡ଼ାର କିଛି କାମ ନି ନ, ନି ଦେବ ଏଟା। ଆଉ AC ତ ଜାନୁଛ, AC ଏଟା ବନ୍ଦ ଅଛେ, ଧରି ନିଅ, ଏଟା ବନ୍ଦ ଅଛେ, ଏନ୍ତା କରଲ, ଏଟାକେ ବି ଜାଲବ, ଆଉ ଏଟାକେ ବି ଜାଲବ, ଏଟା AC ଥଣ୍ଡା ବାଲା ହେଲା। ଆଉ ଫ୍ୟାନ୍ ର ତ ଯେନ୍ ଜାନିଛ, କାଣା ବତାବି, ହେଇଗଲା ଏଦି। ତାରପରେ ଇଦିରେ ଅଛେ ଏଟା ଲାଇଟ୍, ଏଟା ସ୍କ୍ରିନ୍ ଲାଇଟ୍, ଏଟା ବଢ଼ବା, ଏଟା କମବା। ଆଉ ଏଟା ତ ଜାନିଛ, ଏଟାକେ ବ୍ରେକ୍ ର ଏଟା। ଆଉ ଏଟା ତ ଜାନିଥିବ, ମାନେ କି ତୁମର କାଁ କହେସନ୍ କି ହାୱାର୍ସ ମିଟର ବଢ଼ାବାରଟା, ଥରେ ଟଚ୍ କରବ, ତାରପରେ ତଲକେ ଉତରାବ, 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 ଭେହିକଲ୍ ଡାଟାକେ ଯିବ, ଓକେ କରିଦେବ, ବାହାରି ଗଲା, ଏଟା ବ୍ୟାକ୍ ଏ। ଆଉ ହେତ୍କି କିଛି କାମ ନି ନ। ଆଉ ତାରପରେ ଦେଖ, ଏଟା ଦେଖ, ଇଥି ଅଛେ, ଇଥି ଥିବାର କଥା ସବୁ ଇକୋନୋମି ମୋଡ୍, ହେଲା। ଦେଖ ଇକୋନୋମି ମୋଡ୍। ଆଉ ଚେଞ୍ଜ କରୁଛେଁ ମୁଇଁ, ଦେଖ, ଦେଖ, ଏଖାନ ଅଛେ ଅଲଗା ମୋଡ୍ ଥି। ହେଲେ ଏଟା ସବୁବେଲେ ଏନ୍ତା ଯଦି ଦେଇ ଦେଇଥିବେ ବେଲେ ମୋଡ୍ କେ ଯିବ ଆଉ ଜାକବ, ଚେଞ୍ଜ କରବ ଇକୋନୋମି ମୋଡ୍।